Hello friends, welcome back to my new mini vlog. ତ ଚାଲୁନ୍, ଆଜିର ଗୁଟେ ନୂଆ ରେସିପିଟେ ଷ୍ଟାର୍ଟ କର୍ମା। ହ୍ୟାଲୋ ସାଙ୍ଗମାନେ, ତ ଚାଲୁନ୍ ଆଜି ଗୁଟେ ବଢ଼ିଆ ମାଛ ଭଜା ବନାମା। ତ ଇଟା ହଉଛେ ରୋହି ମାଛ। ତ ମୁଇଁ କେନ୍ତା ମାଛ ଭଜା ବନାସି, ଆପଣମାନକୁ ସେୟାର କରୁଛେଁ। ଚାલો। ସାଙ୍ଗମାନେ, ମୁଇଁ ଇଟା ଦେଖୁନ୍ ମସଲା ବାଟି ଦେଇଛେଁ, ଅଦା, ଲେସୁନ୍, ଜିରା, ଶୁଖା ମିର୍ଚାର ପେଷ୍ଟ। ତ ଇଟା କଢ଼େଇରେ ଦେଇଦେମା। ଆଉ ଏତ୍କି ମାଛ ବି ସେଥିରେ ଆଳୁ ପକାମି, ତ ମସଲା ଟିକେ କମ୍ ହେଇଯିବା, ତ ଏଥିରେ କଢ଼େଇରେ ପକେଇକିରି ଆଉ ଟିକେ ବାଟିଦେମା। ଚାଲୁନ୍, ମସଲାକେ ପକେଇଦେମା। ଦେଖୁନ୍, ମସଲା ପକେଇଦେଲି, ପାଏନ୍ ଟିକେ ପକେଇଦେଲି। ତାପରେ ଦେଖୁନ୍, ହଲ୍ଦି ପକାମା 2 ଚାମଚ, ଯେହେତୁ ମାଛ ଟିକେ ବେଶୀ ଅଛେ ନା। ତ ଛୋଟ ଚାମଚରେ ମିର୍ଚା ଗୁଣ୍ଡ ପକେଇଦେଲି, ଟିକେ ଧନିଆ ପାଉଡର। ଆମେ ଛୋଟ ଛୋଟ ମାନେ ଗୁଟା ଗୁଟା କରିକି ପକେଇଦେମା, ଟିକେ ବାଗି ମୁଇଁ କାଟି ଦେଇଛେ ମଝିରେ। ତ ଏଇଟା ଟିକେ ଫୁଟବାକେ ଛାଡ଼ିଦେମା। ତ ତାକେ ଫୁଟବାକେ ଛାଡ଼ିଦେମା। ମସଲା ଫୁଟିଗଲାନ, ତାପରେ ଆମେ ମାଛ ଲଗେଇଦେମା, ଯେନ୍ଟାକି ଫାଷ୍ଟ ମୁଣ୍ଡ ମାନେ ପକାମା। ତ ସାଙ୍ଗମାନେ, ଭଲସେ ମାଛ ମାନେ ସାଇଜରେ ପକେଇଦେମା। ଚାଲୁନ୍, ପକେଇଦେମା ସବୁ ଯାକ। ଫାଷ୍ଟ ବଡ଼ ବଡ଼ ଚେକା ମାନେ ପକେଇଦେମା, ମୁଣ୍ଡ ମାନେ ପକେଇଦେମା, ତାପରେ ପେଟ ମାନେ ଉପରେ ପକାମା। ମସଲା ଉପରକେ ଆସବା। ଗୁଡ଼େଇବା। କେତେ ମସଲା ଦେଇଛେ? ଆଉ ଅଛି? ଦେଖୁନ୍, ମାଛ ହେଇଗଲାନ, ମସଲା ପାନି ପୁରା ମାନେ କମିଗଲାନ। ତାପରେ ଟିକେ ଟିକେ ଏଇଟା ମସଲା ଥିବା, ଆମେ ତାୱାରେ ମାଛ ଭାଜମା। ଦେଖୁନ୍, ଗୁଟେ ତାୱା ମୁଇଁ ନେଇଗଲି। ତ ଚାଲୁ, ତାୱା ରଖିଦେଲି। ଆମେ ସୋରିଷ ତେଲ ପକେଇଦେମା। ଆପଣମାନେ ଯେନ୍ ତେଲ ୟୁଜ୍ କରୁଥିବେ, ସେ ତେଲ ପକାବେ। ଗୁଟେ ଗୁଟେ ପିସ୍ ମାଛ ଦେମା। ତେଲ ଗରମ ହେଇଗଲା। ଆଲୁ ବି ପକେଇଦେଲି, ଆଉ ମାଛ ମାନେ ବି ପକେଇଦେଲି। ମାଛ ଉପରେ ଟିକେ ଟିକେ ଯୋଉ ମସଲା ମୁଇଁ ରଖିଥିଲି, ତାର ଉପରେ ଟିକେ ଟିକେ ଦେଇଦେଲି। ତ ଏନ୍ତେ ହି ମସଲା ଦେଇକରି ଆମେ ମାଛ ମାନଙ୍କୁ ଭାଜିଦେମା। ବୋଇଲେ ମୁଇଁ ଭାଜିଦେମି, ଆଉ ପଖାଲ ଭାତ ସାଙ୍ଗେ ଖାଇମି। ଆଲୁ। ତ ସାଙ୍ଗମାନେ, ସବୁ ମାଛ ଏନ୍ତା କରି ମୁଇଁ ଭାଜିଦେଲି। ଆପଣମାନେ ଏନ୍ତେ ହି ପ୍ରୋସେସ୍‌ରେ ଭାଜବେ। ତ ଆଜିର ରେସିପି ଆପଣମାନଙ୍କୁ କେନ୍ତା କାଣା ଲାଗଲା, କମେଣ୍ଟ କରବେ। ତ ମୋ ଛୁଆ ସ୍କୁଲରୁ ପଲେଇ ଆଇଲା, ତ ଆମେ ଏଇଟା ମା ଝିଅ ଏଇଟା ଖାଇ ଦଉଛୁଁ। ଫିର୍ ଦେଖାମା ନେକ୍ସଟ ରେସିପିରେ। ରହୁଛେ, ନମସ୍କାର, ଜୟ ମା ସମଲେଇ, ବାଏ ବାଏ, ଟେକ୍ କେୟାର।